Hello friends, good afternoon. Rajeshwari Sambalpuri ଭ୍ଲଗ୍ ନେ ଆପଣମାନକେ ସ୍ୱାଗତ କରୁଛେଁ। ତ ଆଜି ଆମ ଘରେ ଲିଆ ଭଜେଇ ଆଇନଛନ୍, ଫୁଲା ଲିଆ। ତ ଚାଲନ୍, ମୁଇଁ ତମକେ ଦେଖାମି କେନ୍ତା କରି ସଫା କରାଯାଇସି ଯେ, ଲିଆ ଠାରୁ ପୋଲ୍ କେନ୍ତା କରି କଢ଼ା ଯାଇସି ଯେ। ଫାଷ୍ଟ ଥୁପିନେ ଲିଆ ନେଇ କରି ହାତେ ଧରି କରି ଇଟାକେ ଧୀରେ ଧୀରେ କରି କେଲେଇଲେ ଦେଖନ୍, ଲିଆ ଉପରେ ଅଛେ ଆଉ ପୋଲ୍ ସବୁ ତଲେ ପଡୁଛେ। ଭିଡିଓ ଯଦି ଭଲ୍ ଲାଗଲା, ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ, ଆଉ ନୂଆ କରି ଯଦି ଭିଡିଓ ଦେଖୁଛନ୍ ହେଲେ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ତ ଫ୍ରେଣ୍ଡ, ଇଟା ଜଣେ ଲୋକ୍ ଠାରୁ ତ ହେଇ ନି ପାରେ, ତ ମୋର୍ ନାନୀ ଧରି ଦଉଛନ୍ ଯେ ମୁଇଁ ଏବେ କେଲେଇବି। ଦେଖନ୍, ନାନୀ ବି ଟିକେ ଲିଆକେ ହାତେ ନେ ହଲଉଛନ୍। ଏବେ ଲିଆକେ କାଢ଼ମା, ଥୁପିନେ ରଖମା। ଏବେ ନାନୀ ଧରଲେ ବିଲେ ମୁଇଁ ଦୁଇଟା ହାତେ ଲିଆକେ ରେଦବି ଯେ ସବୁ ପୋଲ୍ ତଲେ ପଡ଼ିଯିବା ଆଉ ଲିଆ ସବୁ ଉପରେ ରହେବା। ଦେଖନ୍, ବେଶୀ ସୁନ୍ଦର ଦିଶୁଛେ। ଦେଖନ୍, ବେଶୀ ସୁନ୍ଦର ଦିଶୁଛେ ଲିଆଟା। ଏବେ ହେଇ ସାରଲା ପରେ ଇଟାକେ ଆମେ ଚଟେଇନେ ଡାଲି ଦେମା। ଦେଖନ୍, ବେଶୀ ଭଲ୍ ହେଇଛେ, ପୋଲ୍ ସବୁ ତଲେ ପଡ଼ି ଯାଇଛେ। ତ ଏବେ ପୋଲ୍ ରହେଲାଟା ଏବେ କାଢ଼ି ଦେମା ଆଉ ଡାଲି ଦେମା ଇନେ ମାଛ୍ ମାରବା ଥୁପିନେ। ଦେଖନ୍, ତମେ ବି ଏନ୍ତା କରି କରବ ତ ପୋଲ୍ ସବୁ ନେଇ ରୁହେ। ତ ଏବେ ମୁଇଁ ଆଉ ଥରେ ନେଲାଟାକେ ବି ହେନ୍ତି କିନା ହାତେ ରମ୍ ଦଉଛେଁ, ନାନୀ ଧରି ଦେଇଛନ୍। ଦେଖନ୍, ବେଶୀ ସୁନ୍ଦର ଦିଶୁଛେ। ତ ଦେଖନ୍, ଲିଆନେ ବେଶୀ ବି ପୋଲ୍ ନାଇଁ ଅନ୍, ଗୁଟେ ଗୁଟେ ଅଛେ, ଯାହା ସବୁ ପଡ଼ି ଯାଇଛେ। ବେଶୀ ଅଧିକ ସେ ଅଧିକ ପଡ଼ିଗଲା, ଆଉ ନାଇଁ ନା, ଗୁଟେ ଖଣେକ ଅଛେ।